କିଛି ଟାଇମ୍ ପରେ ସୁଭଦ୍ରା ଯୋଜନାର ପେମେଣ୍ଟଟା ଆପଣଙ୍କର ଆକାଉଣ୍ଟକେ କ୍ରେଡ଼ିଟ୍ ହେବାକେ ଯାଉଛେ। ବାକି କେନ୍ ମାନକୁ ଜଲ୍ଦି ପେମେଣ୍ଟଟା ପାଏବା, କେନ୍ ବ୍ୟାଙ୍କରେ ଜଲ୍ଦି ପେମେଣ୍ଟଟା ଆଏବା, ଭିଡ଼ିଓଟା ଦେଖିଲେ ଆପଣ ଆରାମସେ ଜାନିପାରବେ। ତ ଦେଖୁନ୍, ପେମେଣ୍ଟ ଜଲ୍ଦି ଆଏବାଟା ଇମ୍ପୋର୍ଟାଣ୍ଟ ନୁହେସେ, ପେମେଣ୍ଟ ଆଏବାଟା ଇମ୍ପୋର୍ଟାଣ୍ଟ ଏ। କେତେ ଲୋକ୍ କହୁଛନ୍ କି ଆମର୍ ପେମେଣ୍ଟ ଯେତେ ଜଲ୍ଦି ଆଏବା ସେତେ ଜଲ୍ଦି ଭଲ୍, ଲୋକର୍ଟା ଆସୁ କି ନାଇଁ ଆସୁ। ବାକି ହେନ୍ତା ନାଇଁସେ, ସବକର୍ ପେମେଣ୍ଟ ଆଏବା। ପେମେଣ୍ଟ ଯାର୍ ବ୍ୟାଙ୍କ ଆକାଉଣ୍ଟ ଠିକ୍ ଅଛେ, SBI ଅଛି, ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଅଛି, ଯେନ୍ସି ବି ବ୍ୟାଙ୍କରେ ଆପଣଙ୍କର DBT ଯଦି ସଠିକ୍ ଅଛି, ଆପଣଙ୍କର ଟ୍ରାଞ୍ଜାକ୍ସନ୍ଟା ଠିକ୍ ଅଛି ବଲେ 100% ଆପଣଙ୍କର ପେମେଣ୍ଟଟା ଆଏବା। ଯେନ୍ ବ୍ୟାଙ୍କରେ ପହଲା କ୍ରେଡ଼ିଟ୍ ହେବା, ସେ ବ୍ୟାଙ୍କ ହେଲା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ। ଆପଣ ଯେତେବେଲେ ସୁଭଦ୍ରାର ଷ୍ଟାଟସ୍ ଚେକ୍ କରୁଛନ୍, ଆପଣଙ୍କର ପେମେଣ୍ଟଟା ସକ୍ସେସଫୁଲି ସେନ ଶୋ କରୁଛେ, ପେମେଣ୍ଟଟା ସକ୍ସେସଫୁଲି ହେଇକିରି ବୋଲି ଶୋ କରୁଛେ। ବାକି ଆପଣ ଜାନି ନି ପାରବା କି ଆପଣଙ୍କର ପେମେଣ୍ଟଟା କେନ୍ ଆକାଉଣ୍ଟକେ ଆଇଛେ, ସେଟା ଆପଣଙ୍କୁ ବତାମି। ଚାଲୁନ୍, ଆପଣଙ୍କର ଆଧାର ସିଡ଼ିଂ କେନ୍ ବ୍ୟାଙ୍କରେ ଅଛେ, ଆପଣଙ୍କର ବ୍ୟାଙ୍କ DBTଟା କେନ୍ ଲିଙ୍କ ଅଛେ, ସବୁ ଚେକ୍ କରିପାରବେ। ଚାଲୁନ୍, ବତଉଛେ ଆପଣଙ୍କୁ। ପହଲା ଯିବେ, ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କରବେ, ସେନ ସର୍ଚ୍ଚ କରବେ ଆଧାର। ସର୍ଚ୍ଚ କରି ସାରଲା ପରେ ଦେଖୁନ୍, ଆପଣଙ୍କର ଆଧାରର ଅଫିସିଆଲ ୱେବସାଇଟଟା ପଲେଇ ଆଏବା, UIDAI। ସେନ କ୍ଲିକ୍ କରବେ। ସେନ କ୍ଲିକ୍ କରି ସାରଲା ପରେ ଦେଖୁନ୍, ଇନ ନିଜର ଲାଙ୍ଗୁଏଜ ଚୁଜ୍ କରବେ। ସେଟା ଉପରେ ଦେଖୁନ୍, ଆପଣଙ୍କର ଲାଙ୍ଗୁଏଜ ସିଲେକ୍ଟ କରବେ, ଯେନ୍ ଲାଙ୍ଗୁଏଜରେ ଆପଣ କମ୍ଫର୍ଟେବଲ୍ ବୁଝି ପାରବେ, ସେ ଲାଙ୍ଗୁଏଜଟା ସିଲେକ୍ଟ କରବେ। ମୁଇଁ ଦେଖୁନ୍, ମୁଇଁ ଇଂଲିଶରେ ଟଚ୍ କରିଦେଲି, ଇଂଲିଶରେ ମୁଇଁ ଭଲସେ ଜାଣିପାରମି, ସେଥିର୍ଲାଗି ମୁଇଁ ଇଂଲିଶରେ ଟଚ୍ କରିଦେଲି। ତାପରେ ଦେଖୁନ୍, ଇନୁ ଆଧାରର ସବୁ ଡିଟେଲ୍ସଟା, ଆଧାରରେ କେନ୍ଟା ସବୁ ଡିଟେଲ୍ସଟା ଶୋ କରବା। ଭ୍ୟୁ ଅଲ୍ ସର୍ଭିସ୍। ଆମେ କେନ୍ଟା ଚେକ୍ କର୍ମା? ଆମେ ବ୍ୟାଙ୍କ ଆଧାର ସିଡ଼ିଂ ଚେକ୍ କର୍ମା, କେନ୍ ଆଧାର ଲିଙ୍କ ଅଛେ କି ନାଇଁନ, ସେଟା ଚେକ୍ କର୍ମା। ଚାଲୁନ୍, ତ ଟିକେ ତଲକେ କରିଦେଲ, ଭ୍ୟୁ ଅଲ୍ ସର୍ଭିସରେ କ୍ଲିକ୍ କରବେ। ଭ୍ୟୁ ଅଲ୍ ସର୍ଭିସରେ କ୍ଲିକ୍ କରି ସାରଲା ପରେ ଦେଖୁନ୍, ଇନ ଅପସନ୍ଟା ପଲେଇ ଆଏଲା ଆପଣଙ୍କୁ, welcome to ମାଇ ଆଧାର। ଇନ ଆଏବା, ଦେଖୁନ୍, ଇନ ସର୍ଚ୍ଚ କରବେ, BA search କରବେ ବେଲେ ପଲେଇ ଆଏବା। ଦେଖୁନ୍, ଚେକ୍ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ବୋଲି ପଲେଇ ଆଏଲା, ସେନ କ୍ଲିକ୍ କରିଦେବେ। ସେନ କ୍ଲିକ୍ କରି ସାରଲା ପରେ ଆପଣଙ୍କର ଆଧାର ନମ୍ବର ଏଣ୍ଟର କରବେ। ଇନ ଆପଣଙ୍କର ଆଧାର ନମ୍ବରଟା ଏଣ୍ଟର କରବେ। ଇନ କ୍ୟାପଚାରେ ଦେଇ ଲେଖବେ, ଯେନ୍ଟା ଅଛେ ସଠିକ୍ ଭାବରେ ସେଟା ଲେଖି ପକାବେ। 54F ଲେଖିଲେ, ଦେଖୁନ୍, ଇନ ଲେଖି ସାରଲା ପରେ ଯଦି ଆପଣଙ୍କୁ ନେକ୍ସଟ ପ୍ରୋସେସ୍ ଯଦି କିଛି ନାଇଁ ବତାଲା ବୋଲେ ଆପଣ କ୍ଲିକ୍ କରବେ, 52 ଫେର୍ କାଟିକିରି ଇନ 2 ଲେଖିଦେବେ। ଦେଖୁନ୍, ତାପରେ ଇନ ଶୋ କରବା। ଦେଖୁନ୍, ଲେଖି ସାରଲା ପରେ ଲଗ୍ଇନ୍ ୱିଥ୍ OTPରେ କ୍ଲିକ୍ କରବେ। ଦେନ୍ ଆପଣଙ୍କର ରେଜିଷ୍ଟ୍ରେସନ ମୋବାଇଲକେ ଗୁଟେ OTPଟେ ଯିବା। ଦେଖୁନ୍, ଏଣ୍ଟର କରିଦେଲା, ତାପରେ ଲଗ୍ଇନ୍ କରବେ। ଦେଖୁନ୍, ତାପରେ ଶୋ କରବା ଇନ ଆପଣଙ୍କର। ଦେଖୁନ୍, ପ୍ରୋଫାଇଲଟା ପଲେଇ ଆଏଲା। ଆପଣଙ୍କର ପ୍ରୋଫାଇଲଟା ପଲେଇ ଆଏବା ପରେ ତାପରେ ଦେଖୁନ୍, check status, load draft to service। ଦେଖୁନ୍, ଆପଣଙ୍କର କେନ ଅଛେ bank, download Aadhaar, enrollment status, check Aadhaar। ଦେଖୁନ୍, ଆପଣଙ୍କର କେନ୍ ବ୍ୟାଙ୍କରେ, ଦେଖୁନ୍, ଆପଣ ସେନ ସର୍ଚ୍ଚ କରବେ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍, ଆପଣଙ୍କର କେନ୍ ବ୍ୟାଙ୍କରେ ଆପଣଙ୍କର ବ୍ୟାଙ୍କ ସିଡ଼ିଂ, ଆପଣଙ୍କର DBTଟା କେନ୍ ବ୍ୟାଙ୍କରେ ଅଛେ, ସେଟା ଆପଣଙ୍କୁ ଶୋ କରବା। ଦେଖୁନ୍, ଆପଣଙ୍କର ଶୋ କରବା, ଆପଣଙ୍କର ମାନେ DBTଟା ଆପଣଙ୍କରଟା ଆକ୍ଟିଭ ଅଛେ, ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ଟା ଆକ୍ଟିଭ ଅଛେ ଆପଣଙ୍କରଟା।